ଆରେ ଯାଇଥିଲା ରାଧାର ପୁରକେ, ହେ ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। କେ ବୁଦ୍ଧି କର୍ମି ଇଟା ଗୋ ମତେ ଅଡୁଆ ହେଲା। ହେ ଯାଇଥିଲା ରାଧାର ପୁରକେ, ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। ହେ କାଏ ବୁଦ୍ଧି କର୍ମି ଇଟା ଗୋ ମତେ ଅଡୁଆ ହେଲା। ହେ ରାଧିକା ପୁରକୁ ମୁଁ ଯିବି, ତାର ମୋହିବି ମନ, ତାର ମୋହିବି ମନ। ରିସା ହେଲେ ରାଧା କହିବି ଅମୃତ ବଚନ। ରାଧିକା ପୁରକୁ ମୁଁ ଯିବି, ତାର ମୋହିବି ମନ, ତାର ମୋହିବି ମନ। ହେ ରିସା ହେଲେ ରାଧା କହିବି ଅମୃତ ବଚନ। ସଖା ହୋ, ତାହେଲେ ଯିମା। ହେମନ୍ତ ମନରେ ଭାବିଣ ପ୍ରଭୁ ରଙ୍ଗାଧର, ହରି ରଙ୍ଗାଧର। ହେ ରାଧିକା ମନ୍ଦିରେ ଯାଇ ଗୋ ଦେଖ ହେଲେ ହାଜର। ହେ ସଧୀରେ ଡାକନ୍ତି ମୋହନ, ତୁମେ ଉଠ ଗୋ ମାଇ, ତୁମେ ଉଠ ଗୋ ମାଇ। ହେ ଗୋପପୁରୁ ଦେଖ ଆସିଛେ ମୁଇଁ ନନ୍ଦ କହ୍ନେଇ। ମାଇ, ଆଗୋ ମାଇ। ତୋର ମାଇ ଘରେ ନାଇଁ। ମାଇ। ସଖା, ମାଇ ଘରେ କହି ପଠାଲେ। ହଁ। ଆଇଲା ବେଲେ ଟାଟ ବାଟ ଦେଇକି ଶୋଇ ପଡ଼ିଛନ୍। ତୋର ମାଇ ଘରେ ନାଇଁ, କାହିଁ ଯାଇଛନ୍ ବୋଲଛୁ, ପାନ୍ ଆନି। ସଖା, ଗୁଟେ କଥା ଅଛି। ଚେଇଁ ଶୋଇବ ଯିଏ ତାକୁ ଉଠାଇବ କିଏ? ବାସ୍। ଜଣେ ଯଦି ଚେତି ଚେତି କରି ଶୋଇଥିବ ବାବୁରେ, ତାହାକେ ଉଠେଇ ନାଇଁ ପାରେ। ଯେତେ ହଲାଲେ ହେଲେ ଉଠବା କାଁ ବଲ? ତ ଗୁଟେ କଥା, ମୋର୍ ମାଇ ଘରେ ଗୁଟେ ଚିଠି ଦେଇଥିଲେ ଦୂତୀର ହାତେ, ହଁ, ଯେ ବାବୁ ଘରକେ କହିଦେବ, ହଇ। ମୋର୍ ଛଟା ବଖରାକେ 50ଟା ତାଲା ଲାଗିଛେ। ଯଦି ସେଥିର୍ ଚାବି ଧରିକିରି ଆସବେ, ହଁ, ଆମର୍ ଘରକେ ଆସବେ। ବେଶ। ଯଦି ମାଇ ଘରେ ପେଣ୍ଡାଲରେ ଥିତେ ପଚରେଇଥିତେ, ହଁ, ଯେ କାଁ କାଁ ତାଲା ମାନେ ଦେଇଛନ୍। ହଁ, ହଁ। ତାପରେ ସିନେ ଚାବି ବନେ ହେଇଥିତା। ଠିକ କଥା। ଘର ଭିତରେ ଜବତି ଦେଇଥିଲେ ହେବା। ହଁ। ବାବୁରେ, ଯେହେତୁ କହିଛନ୍ ଟିକେ କହି ଦେଖମା, ତାପରେ ଉଠା ଉଠି କରମା, ସମିଆ ନି ହଟେ। ଠିକ ଅଛି। ଆଗୋ ଉର୍ମ ଧୁର୍ମ ଜ୍ୟୋତି ଜ୍ୱାଳା ରୂପ ରେଖ ନାଇଁ ସେ ଚାବି ତାଲା ଗୋ। ହଁ। ସଖା, ହେ ଦେଖ, ଅନାଦି ତାକୁ ଗଢ଼ିଲା ଗୋ ମୋର୍ ମାଇ। ହେ ତମକେ ସଭାରେ ଦେମି ବୁଝାଇ ଗୋ ମୋର୍ ମାଇ। ହେ ତୁମେ ଶୁଣୁଥାଅ ମନ ଦେଇ ଗୋ ମୋର୍ ମାଇ। ତାକୁ ଅନାଦି ବାବା ଗଢ଼ିବା। ଅନାଦିଙ୍କର ଗଢ଼ ହେବା। ଆଚ୍ଛା, ଆଚ୍ଛା। ଗୁଚକେ ଚାବି ନେଇକିରି ଯିବା ନାଇନ, ଗୁଟେ ଚାବିରେ ସବୁ ତାଲା ଖୋଲବାର କଥା। ଯେହେତୁ ରାଧା କୃଷ୍ଣ ଜୀବ ପରମ ଏକ ଅଙ୍ଗ। ହଁ। ଯେହି ରାଧା, ସେହି ଏକା କୃଷ୍ଣ। ରାଧା କୃଷ୍ଣ ଭିନ୍ନ ଭିନ୍ନ ନୁହେଁ। ଯଦି ଗୁଟେ ଚାବି ଆନମା ପିଲା, ଏଇ ଗାଁ ଯାକର ତାଲା ଖୋଲବା ସବୁ। ହେ ବାବୁରେ, ଯେତେବେଲେ ମୋର୍ ମାଇ ଘରେ 50-50ଟା ତାଲା ଦେଇଛୁଁ ବୋଲଛନ୍, ଅଡିଏନ୍ସ ମାନେ ବି ଜାନିଥିବେ ଯେ 50ଟା ତାଲା ଦେଇଛେ ରାଧା କୃଷ୍ଣ, କେନ୍ତା ନାଇଁ ଖୁଲଲା? ହଁ। ଗୁଟେ ଚାବି ବୋଲି ଦେଲେ ହେଇଯିବା କେଁ ବୋଲଛନ୍ ନାଇଁ? ନାଇଁ। ବାବୁରେ, ଆଗୋ ଗୃହ ଦେଶେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ସାତ କବାଟ। ହେ ନାଭିରେ 10, ହୃଦରେ 12। ନାଭିରେ 10, ହୃଦରେ 12। ଆର୍ କଣ୍ଠରେ 16 କବାଟ ଜ୍ଞାନୀ ମାନେ ହେ, କଣ୍ଠରେ 16 କବାଟ। ସଖା, ଏ ଗଲା 48। ହଁ। ଆର୍ ରହେଲା? ଆର୍ କେତେଟା? ଆର୍ ରହେଲା ଦୁଇଟା। ଦୁଇଟା। ଆଗୋ ତାଳୁକା ଚକ୍ରରେ ଦୁଇଟି କବାଟ ଲାଗି ରହିଅଛି ଜାଣ। ସଖା, ମୋର୍ ମାଇ ଘରେ ଗୁଟେ ଗୁଟେ ବଖରା ଥି ଦେବତା ମାନେ ବି ମାଇଛନ୍, ସେ ଦେବତା ମାନଙ୍କର ବି ନାଁ ମାନେ କହିଦେମି। ହଁ, ହଁ। କେନ୍ ବଖରା ଥି କେନ୍ କେନ୍ ଦେବତା ମାଇଛନ୍। ହଁ, ସେଟା ବି କହବାକେ ପଡବା ସଖା। ଆଉ ସଖା, ଆଗୋ ତାଳୁକା ଚକ୍ରରେ ଦୁଇଟି କବାଟ ମାଇଗୋ ଲାଗି ରହିଅଛି ଜାଣ। ଆରେ ଏବେ କହୁଅଛି କେଉଁ କେଉଁଠାରେ ତୁମର ଦେବତା ମାନଙ୍କର ସ୍ଥାନ ଗୋ ରାଧିକା, ହେ ତୁମର ଦେବତା ମାନଙ୍କର ସ୍ଥାନ। ସଖା ହୋ, ହେ ଗୃହେ ଗଣେଶ, ଲିଙ୍ଗେ କାମଦେବ, ନାଭି ଚକ୍ରେ ବ୍ରହ୍ମା ଜାଣ। ଆରେ ହୃଦୟ ନାରାୟଣ, କଣ୍ଠରେ ଈଶ୍ୱର। ବାବୁରେ, ଆଗୋ ହୃଦୟ ନାରାୟଣ, କଣ୍ଠରେ ଈଶ୍ୱର। ଲଲାଟରେ ପରମ ବ୍ରହ୍ମ ଗୋ ସଜନୀ, ଲଲାଟରେ ପରମ ବ୍ରହ୍ମ। ହୋ ସଖା, ଆଗୋ ରାଧା ଯାକୁ କହିଯିବ ସେ ଅଟଇ ତାଳୁକା ଚକ୍ରେ ରହିଛି। ତ୍ରିଗୁଣକୁ ଛାଡ଼ି ନିର୍ଗୁଣେ ଦେଖିବ। ସଖା, ଈଶ୍ୱରୀ ମତେ ରହିଅଛି ଜ୍ଞାନୀ ମାନେ ହେ, ପିଣ୍ଡ ମତେ ରହିଅଛି। ଆହୋ ସଖା, ଯାହା ରହିଅଛି ପିଣ୍ଡ ମତେ, ତାହା ରହିଅଛି ଶାସ୍ତ୍ର ମତେ। ଠିକ ଅଛି। ଯାହା ପିଣ୍ଡରେ ନାହିଁ, ତାହା ଏ ବ୍ରହ୍ମାଣ୍ଡରେ ବି ନାହିଁ। ନାହିଁ ବାଲା। ଇ ପିଣ୍ଡରେ ଆମର ଯେନ୍ ଜିନିଷ ଅଛି, କେବଳ ବ୍ରହ୍ମାଣ୍ଡରେ ଅଛି। ଇ ପିଣ୍ଡରେ ଯେନ୍ ଜିନିଷଟା ନାଇଁ ନ, ଇ ବ୍ରହ୍ମାଣ୍ଡ କୌଣସି ଶାସ୍ତ୍ରରେ ବି ନାଇଁ ନ। ଯେତେ ଖୋଜିଲେ ପିଣ୍ଡ ବ୍ରହ୍ମାଣ୍ଡ ଏକମତ, ତାହା ଜାଣନ୍ତି ସୁପଣ୍ଡିତ। ମାଇ ଘରକେ ଟିକେ ଉଠେଇ ଦେଖମା ବାବୁରେ, ସମିଆ ଯାଉଛେ। ହେ ରାଧାକେ କାଣା ହେଲା? ଆରେ ମୋର୍ ମାଇକେ କେ କାଣା କଲା? ହେ ରାଧାକେ କାଣା ହେଲା? ହେ ମୋର୍ ଧନକେ କେ କାଣା କଲା? ହେ ତ୍ରେତା ଯୁଗେ ମତେ ଛାଡ଼ି ଗଲ ଯେ, ହେ ତ୍ରେତା ଯୁଗେ ମତେ ଛାଡ଼ି ଗଲ ଯେ, ହେ କଥା ଦେଇଥିଲ, ହେ କଥା ଦେଇଥିଲ, ହେ ଦୂତୀର ହାତେ ଖବର ଦେଇ ରହିଛ ଗୋ ଟେକେରାଇ, ଦୂତୀର ହାତେ କହି ପଠେଇ ରହିଛ ଗୋ ଟେକେରାଇ, କେତେ ହେସରେ ହେଲା। ଆରେ କିଏ କାଣା କଲା ରାଧାକେ ମୋର୍, କିଏ ଗୁନି କଲା? ହେ କିଏ କାଣା କଲା ମାଇକେ ମୋର୍? କିହେ କାଣା କଲା ମାଇକେ ମୋର୍, କିହେ ଘୁନି ଗଲା। ହେ କିହେ କାଣା କଲା ରାଧାକେ ମୋର୍, କିହେ ଭାଙ୍ଗି ଦେଲା। ହେ ମାମୁଁ ଘର ବୋଲି ଆସିଥିଲି ବୁଲି ନବୀନା ରେ ନବୀନା, ଇହାଦେ କେନ୍ତା କରୁଛ ମନାରେ। ହେ ମାମୁଁ ଘର ବୋଲି ଆସିଥିଲି ବୁଲି ନବୀନା ରେ ନବୀନା, ଇହାଦେ କେନ୍ତା କରୁଛ ମନାରେ। ଦୂତୀର୍ ହାତେ ଖବର ଦେଇ ରହିଛ ଗୋ ଟେକେରାଇ, ଦୂତୀର୍ ହାତେ କହି ପଠେଇ ରହିଅଛ ଟେକେରାଇ, କେତେ ହେସରେ ହେଲା। ଆର୍ କିଏ କାଣା କଲା ମାଇକେ ମୋର୍, କିଏ ଭାଙ୍ଗି ଦେଲା। ହେ କିଏ କାଣା କଲା ରାଧାକେ ମୋର୍, କିଏ ଘୁନି କଲା। ହଇ କି ରାଧେ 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 ରାଧେ। ଗୟଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓରେ କିଏ ସେ ଡାକୁଛ ମୋର ନାମ ଧରି ମା, ଇ ମୋର ନାମ ଧରି? ନାଇଁ ନାଇଁ ରାଧେ ଗୋ, କାମ ଆତୁରେ ଆସିଛି, ମୋ ନାମ କୁଞ୍ଜ ବିହାରୀ। ଆରେ ମୋ ନାମ କୁଞ୍ଜ ବିହାରୀ ମାଇ ଗୋ, ମୋ ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ମା, ଶ୍ରୀ ଶୁକ ସାରି। ନାଇଁ ନାଇଁ ମାଇ ଗୋ, ମୋ ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆଗୋ ଘନ, ଯା ଆକାଶର ଚିହ୍ନ, ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ହେ ମାଇ ଗୋ, ମୋ ନାମ ରତି ହୀରା ରତିକାନ୍ତ ମଦନ, ରସିକ ପୁଷ୍ପ ଚୁମ୍ବା ଭମର। ଆର୍ ତମର ବି ତ ହେମି ବର ଗୋ ମାଇ। ହେ ତୁମର ନନୀର ବି ତ ହେମି ବର। ଓହରେ ରତିକାନ୍ତ ମଦନ ଭମର, ତୁଇ ଯା ଯା ଖୁଜି ଯା ମା ପଦ୍ମ ବନର। ସଖା, ଏନ୍ତା ଗୁଟେ ଗୁଟେ ନାଁ କହୁତ ତ ମା। ଆରେ ଏନ୍ତା ଗୁଟେ ଗୁଟେ ଯଦି ନାଁ ଉତ୍ତର ଦଉଥିବେ ମୋର୍ ନାଇଁ ଘରେ। ବେଶ, ବେଶ। ହେନ୍ତା ହେଇ ତାମାନେ 3 ଦିନ ହେଲେ ବି ମୋର୍ ନାଁ ନାଇଁ ସରେ। ନାଇଁ ସରେ। କେନ୍ତା ନାଁଟେ କହେତି ବୋଲଛେ? କେନ୍ତା ନାଁଟେ କହବ? ହଁ। ହଁ। ଯେନ୍ତା ଭଲ୍ ପାଇବେ ସେନ୍ତା ନାଁ କହବ। ହେନ୍ତା ନାଁଟେ କହେମା। ହଁ। ସଖା, ଆଗୋ ଶ୍ରୀକୃଷ୍ଣ ବଇଲେ ଆଗୋ କିଶୋରୀ, ସହସ୍ରେକ ନାମ ଅଛି ମୋହରି। କେତେ ମୁଁ କହିବି ସେ ନାମ ଧରି ଗୋ, ନିଜେ ଗୋଳକ ବିହାରୀ। ରାସେଶ୍ୱରୀ ଗଲାର ମାଲି, ମାଇ ଗୋ କୁଲେ ଧର ଭଞ୍ଜା ବୋଲି। ରସବତୀ ଶତ୍ରୁମୁହିଁ ଧନରେ କୁଲେ ଧର ଭଞ୍ଜା ବୋଲି। ମାମୁଁ ଗୋ, ପିଲାରେ, ଏତ୍କି ରାତି ମତେ କିଏ ଗୁଟେ ଗୋ ମାଇ ମାଇ, ମାଇ ମାଇ ବୋଲେ ଡାକୁଛନ୍ ଗୋ? ଆର୍ କିଏ ହେବାରେ ମା, ଇଟା ପରେ ତମର ଭଞ୍ଜା ଆସଲା ଗୋ। ମା, କେନ୍ ମୋର୍ ଭଞ୍ଜା ଏତେ ରାତି ଆସବେ ଗୋ? ଆର୍ କେନ୍ ବଞ୍ଜାର ଗୋ, ସେ ତମର ଗୋପପୁରର ସେ କଲା କାହ୍ନୁ ନାଇଁ ଆଇଛେ କାଁ? ସତୀ। ଆଗୋ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ସଖା, ପରଛା ମଉଲି ଗଲାନ ବୋଲଛ। ପୁରାପୁରି ମଉଲି ଗଲାନ। ଆଗୋ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। କେତେକେ ଠରିବା, କେତେକେ ଠରିବା? ଇ ଭମର ଗୋ, ଇ ମୋର ଫେରି ଯ, ଫେରି ଯ ସୁନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲ ବାସନା। ଭମର ଗୋ, ଇ ମୋର ଫେରି ଯ, ଫେରି ଯ ସୁନା। ଆଗୋ ମାମୁଁ ଗୋ, ଆଗୋ ଢାପି ଦେଇଛେ କୁହୁଡ଼ି ନାଇଁ ଦିଶେ ବାଟ। ସକାଳ ପୁଆକେ ବାବୁ ଗୋ ହେମା ତ ଭେଟ। ସଖା, କୁହୁଡ଼ି ଢାପି ଦେଇଛେ ପରେ। ନାଇଁ, ନାଇଁ, ଆର୍ ସକାଲଟେ ବାକି ଅଛେ। ଆର୍ ସକାଲଟେ ବାକି ଅଛେ। ହଁ। ହେଟା କିହେ ଦେଖିନି, ହେ ବୁହିଲେ ପଲାମା ଆର୍ କାଁ। ହଁ। ଆଗୋ ଢାପି ଦେଇଛେ କୁହୁଡ଼ି ନାଇଁ ଦିଶେ ବାଟ। ସକାଳ ପୁଆକେ ବାବୁ ଗୋ ହେମା ତ ଭେଟ। ହେ ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରିଆ। ହେ ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରିଆ। ଭମର ଗୋ, ଏ ମୋର କାକର ପଡ଼ିଛେ ସିନା। ଏ ମା ରାଧିକା ବଇଲେ କାହିଁରି ଚୁର, ପର ଘରେ ପଶ ନିଶା ରାତ୍ରର। ଆଗୋ ବିଡ଼ମ୍ବନା ବାକ୍ୟ କହୁଛ କେତେ। ଏ ମା ମରଣକୁ ଭୟ ନାହିଁ ତୋର ଚିତ୍ତେ, ପଲା ଯା ବହନ ହୋଇ। ଆର୍ ଜାଣିଲେ ନଣନ୍ଦ ବୋଲିବେ କି ମନ୍ଦ ନିଲଜ ରେ ନିଲଜ। ମର୍ତ୍ତ ସଙ୍ଗତେ ଅଛନ୍ତି ଶୋଇରେ ନିଲଜ। ସଖା, ଇଟା ଆମର ମାଇ ଘରେ ଆମେ କାଁ ବୋଲଛୁଁ? କାଁ ବୋଇଲେ? ଚୋର୍। ଚୋର୍ ବୋଇଲେ? ହଁ। ବୋଲେ ଚୋର୍ ବୋଇଲେ ମାନେ ତୋର ଇଣ୍ଟରେଷ୍ଟ ଦେଇଦେ। କହିଦେମେ, ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଇଲେ ଚୁର ନୁହଇ, ନନ୍ଦ ଯଶୋଦାଙ୍କ ତନୟ ମୁହିଁ। ନଣନ୍ଦକେ ଭୟ ନ କର ମନେ, ନିଦ୍ରା ଗୋଟି ଅଛି ତିନି ଭୁବନେ ଗୋ, ଗୋପନର ନାରୀ ଯେତେ। ଦୂତୀଙ୍କୁ ଛାଡ଼ିଣ ସର୍ବେ ଅଚେତନ, କୀଟ ପତଙ୍ଗ ସହିତେ ଗୋ ରାଧିକେ, ଚୋର ବୋଲୁଅଛ ମତେ। ହେ ବାବୁରେ। ହଁ। ଭାଗବତ ଏକାଦଶ ସ୍କନ୍ଧରେ ଜଗନ୍ନାଥ ଦାସ ପ୍ରମାଣ କରିଛନ୍। କାଁ ବୋଲି କରି? ଯା ନାମ ଅଟେ ଭଗବାନ, ସେ ଦେଇପାରେ ମୁକ୍ତିଦାନ। ହଁ, ହଁ, ହଁ। ଆରେ ହେରେ ହେରେ ଭଞ୍ଜା ବଛରାଏ। ହଁ। 100 ବ୍ରାହ୍ମଣ ଖୁଆବ ଯାହା, ଗୁଟେ ଭଞ୍ଜା ବଛରାର ଗୋଡ଼ ଧୁଆ ପାଏନ୍ ପିଇବ ତାହା। ହଁ। ତମର କେଡ଼େ ନି ଭାଗ୍ୟ। ଯେ ତୁମର ଘରକେ ଆମେ ନିଜେ ନିଜେ ଆସିଛୁ। ଆଉ ସଖା, କଥାଟେ କହମି କାଁ? ସଖା, ହଁ? ଯଦି ଭଞ୍ଜା ବଛରାର ଗୋଡ଼ ଧୁଆ ପାଏନ୍ ପିଇଥିବୁ, ହଁ। ଯଦି ପାତଲ ଶୀତଲ ଥିବୁ, ହଁ। ବରଷ ମୁଡ଼କେ କିଛି ନି ହେଲେ ବି ଟିକେ ଲୁଙ୍କୁ ଲାଙ୍କୁ ଦିଶବୁ। ଆର୍ ଗୁଟେ କଥା ବଲ ତ, ଇମାନଙ୍କର ଭଞ୍ଜା ନାଇନ ଯେ ଏନ୍ତା ହଉଛନ୍। ହଁ। ବୁଝଲୁ କି ନି? ହଁ। ଇମାନଙ୍କର ଭଞ୍ଜା ଅଛେ ଆର୍ ଏନ୍ତା ବି ହଉଛନ୍ ବଲ ତ। ମୋର୍ ଭଞ୍ଜା ନାଇନ ବଲ ତ। ହଏ। ଯଦି ମୋର୍ ଭଞ୍ଜା ଥିତା। କେନ୍ତା କରତ? ଯେନ୍ ତ କେନ୍ତା କରତ ବଲସୁ? ହଁ। ପାଦର ପାଏନ୍ ବୋଲୁଛୁ? ହଁ। ଅଣ୍ଟା ନୁଧିକରି ପିଇତି। ଭାଗ୍ୟବାନ ଆଉ। ମାମୁଁ ଗୋ, ସେ ବାବୁଟା କାଁ ବୋଲେ ଜାଣିଛ ପିଲା? ସେଇ ଭାଗବତ କେତେ ସୁନ୍ଦର ଜଗନ୍ନାଥ ଦାସ ଗୋଟେ ପଦ ଲେଖିଗଲେ, ଯା ନାମ ଅଟେ ଭଗବାନ, ସେଇ ଦେଇପାରେ ମୁକ୍ତି ଦାନ। ଠିକ ହେ ମାମୁଁ। ହେଲେ ତାର ତଲେ କବି ପ୍ରମାଣ କାଣା କରିଛେ ଜାଣିଛ? ଯା ନାମ ମୁକ୍ତି ବସର ସେ କେହ୍ନେ କରେ ପରଦାର। ଆଚ୍ଛା। ସେଇ ଭଗବାନ ମାମୁଁର ପରର ଘର ଦ୍ୱାରକେ ଅର୍ଦ୍ଧରାତ୍ରରେ ନିଶାରାତ୍ରେ ଆସବେ କେଁ? ନାଇଁ, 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 ଏବଟା ଜାନୁଛୁ ଗାଡ଼ି ମଟର କଥା। ଯଦି ବାଇଚାନ୍ସ ଧରି ନିଆ ବସ୍ ଷ୍ଟାଣ୍ଡ ଗଲା ବେଲେ ଗାଡ଼ି ଡେରି ହେଇଗଲା, ସମିଆ ହେଇଗଲା, ରାତି 9 ବାଜିଗଲା। ଚାଲି ଚାଲି ଆଲୁ ବୋଲେ ଆମକୁ ଟିକେ ଲେଟ୍ ହେଇଗଲା। ହେ ବସ୍ ଷ୍ଟାଣ୍ଡ ନେ ଶୁଇଦେବୁ। ହଁ। ନିଜର ମାମୁଁ ମାଇଁ ଘରକେ ନେଇ ଆସୁ। ସେ ତ ସେ ଗତଲା ଶୁ ବୋଲା କେ ନେ, ତୁଇ ଆର୍ ମୁଇଁ ଶୁଇଲେ ହେଲେ କାଁ? ରାତି ଶୁଇବୁ। ହଁ, ହଁ, ହଁ। ଆଗୋ ମାମୁଁ ଗୋ, ଏକଲା ଭେକଲା ନନୀକେ ଉଠେଇ ଦେସି କ। ଏ ନନୀ ଲୋ, ଉଠ ତ ଲୋ ବନି। ଆରେ ଉଠ ରେ ନନୀ, ମୋର୍ ସୁରବନୀ, ଚୋର୍ କେନ୍ତାଟା ଯେ ଦେଖମା। ଆର୍ ଉଠ ଲୋ ନନୀ, ମୋର୍ ସୁରବନୀ, ଚୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ତାର ଲେଙ୍କାଟି କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମା। ତାର ଲେଙ୍କାଟି କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୁଷମା। ନନୀ ଲୋ, ହେ ତୁମେ ଯିବ ଚୋର୍ ଚୋରାଇ ଲୋ, ଏ ଘର୍ ଜୁଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ଚୋର୍ କିଏ ଚୋରାଇ ଯିବା? ଆମ ନନୀ ଯିବେ ଗୋ। ତମର ନନୀ? ସଖା, ହେ ତୁମେ ଯିବ ଗାଏ ଚରେଇ, ଆରେ ଘରେ ଦିନେ ରହେମି ମୁଇଁ ଗୋ, ଘରେ ରାତେ ରହେମି ମୁଇଁ। ବିଶ୍ୱାସ କର। ସଖା, ମୋର୍ ଗାଏ ଦାମୁନ୍ ଟିକେ ଆଜି ବୁଲେଇ ଆନବ। ବୋଇଲେ ମତେ ଏଇଟା ପଠେଇ ଦେବୁ ଆର୍ ତୁଇ। କିଛି ନି, ଖାଲି ଗୁଟେ ଦିନ ମୋର୍ ମାଇ ଘରେ ରହେମି। ଛି, ଛି। ତୁଇ କାଣା ଦେଖଲୁ ହେ ତାକେ ବାଣୀକେ କାଣା? ସଖା ହୋ, ହେ ତୁମେ ଯିବ ଗାଏ ଚରେଇ, ହେ ଘରେ ଦିନେ ରହେମି ମୁଇଁ ଗୋ, ଆରେ ଘରେ ଦିନେ ରହେମି ମୁଇଁ। ଏ ନନୀ ଶୁନିଆ ଶଲା, ଏ ତୁମେ ଯିବ ଚୋର୍ ଚୋରାଇ ଲୋ, ଘର୍ ଜୁଗିଥିମି ମୁଇଁ ମା, ଘରେ ରହିଥିମି ମୁଇଁ। ଆର୍ ସକାଲ ପାଇଲେ ତମର ଦାଦା ଆଏଲେ, ହେ ସକାଲ ପାଇଲେ ତମର ଦାଦା ଆଏଲେ, ଏ ତାହାକେ ନେଇ ତ ଦେଖମା, ଦେଖମା, ଦେଖମା। ଉଠ ରେ ନନୀ ମୋର୍ ସୁରବନୀ, ଚୋର୍ କେନ୍ତାଟା ଯେ ଦେଖମା। ନନୀ ଲୋ, ଏ ସେମାନେ କିଏ କିଏ ଅଛନ୍ ଯୋ ଭାଇ, ତାଙ୍କର ନାଁ କାଁ ଟିକେ ପଚାରିକରି ଆସ ଲୋ ବନି। ଜେନା ଗୋ ବାବୁ। କାଣା ଗୋ ନନୀ? ଆଗୋ ମୋର୍ ଧନ ମାନେ। ଆଗୋ ମୋର୍ ସୁନା ମାନେ ଗୋ। କାଁ ହେଲା? ମା, ତମର୍ ନାଁ ମାନେ କାଁ କାଁ ନାଁ ବୋଲଛେ? ଆମର୍ ନାଁ? ହଏ ଗୋ। ସଖା, ତୋର୍ ନାଁ କହିଦେ। ମୋର୍ ନାଁ ମୁଇଁ କହେମି, ଆର୍ ତମେ କହିଦେଲେ ନାଇଁ ହୁଏ। ମୁଇଁ କହେଲେ ଯେ ଅରିଜିନାଲ କହ ଯେନ୍ଟା, ତାମାନେ ଆଧାର ଲିଙ୍କ ହେଇଛେ ସେଟା କହ। ଆଧାର ଲିଙ୍କର କହବା? ହଁ। ହଏ ଗୋ। ଓହୋ। ଯେ ପିଲାର ନାଁ ହଉଛେ ରାଜୁ। ଆର୍ ତମର୍ ନାଁ? ମୋର୍ ନାଁ ହଉଛେ ବାଲମୁକୁନ୍ଦ। ଜେନା ଲୋ ବହୁ। ନନୀ। ଏ, ଝଣେକର୍ ନାଁ ପରେ ରାଜୁ ଲୋ, ଆର୍ ଝଣେକର୍ ନାଁ ପରେ ବାଲମୁକୁନ୍ଦ। ଏ ଶୁନ ତ ଲୋ ବନି। ହେ ରାଜୁ ବାଲମୁକୁନ୍ଦ ଆମର ଚିହ୍ନା ଜଣା କେହେ ନାଇଁ, ହେ ନାଁ ଗାଁ ନାଇଁ ଚଲେ, ତମର ଅରିଜିନାଲ ନାଁ ମାନେ କହ ବୋଲେ ବାଜା। ଜେନା ଗୋ ବାବୁ। ହଁ। ମା, ଇ ନାଁ ଗାଁରେ ଆମର ଲାଗିଲେ ସେ କେହେ ନି ନା ଗୋ। ତମର ଅରିଜିନାଲଟା ମାନେ କହ। ସତେ ତୁମେ ମତେ ନାଇଁ ଚିହ୍ନବାର୍ ଗୋ? ନାଇଁ ଚିହ୍ନବାର୍ ଗୋ ପିଲା। ସଖା, ତାହେଲେ ନାଁ କହବାର୍ ଲାଗି ପଡବା। ବଲେ ତୋର ନାଁ ଦେ, କହିଦେ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ତମର ନାଁ ହଉଛେ କୃଷ୍ଣଚନ୍ଦ୍ର। ହଁ। ଆର୍ ମୋର ନାଁ ହଉଛେ କୁଷ୍ଟଙ୍ଗ ଟଙ୍ଗ ଟଙ୍ଗ, ଯା ପତରେ ଗିରେ ଆବୁ। ଜେନା ଲୋ ବହୁ। ଏ ଝଣେକର ନାଁ ପରେ କୃଷ୍ଣଚନ୍ଦ୍ର ଲୋ, ଆର୍ ଝଣେକର ନାଁ ପରେ 14-15। ହେନ୍ତା ବଏଲେ, ହାୟ, ହାୟ। ନନି ଲୋ, ଯଦି କୃଷ୍ଣଚନ୍ଦ୍ର ହେବେ, ହେଟା ତୁମର ମଉସା ପୁଅ ହେବେ ଲୋ ବନି। ସତେ। ତମେ ଚିହ୍ନି ନି ପାରଲ କେଁ? ମା, ହେ ପିଲାକେ ଚିହ୍ନି ନି ହେବାର। ଦେଖ ତ କେତେ ମେଚୁର ହେ, ଅନେକ କଥା କହି ଦଉଛୁ ବାବୁକେ ଯେ ଏଇଟା। ଆହା, ଭଞ୍ଜା। ଯେ ଆଗୋ, ଇ ତମର ନନି ସେଟା ଛାଡ଼ଲା ନ? କାଣା ଯେ ଗୋ? ସେ ଯେନ୍ କଥଲି ପଟା ଭିଜେଇ ଦଉଥିଲା ଯେ। ହେଟା ଅଲଗା କାଏ କହେବ? ଏ ନନି, ଯଦି ପ୍ରକୃତରେ ହେଟା ତୁମର ମଉସା ପୁଅ ହେବେ, ଆମେ କିଛି ଗୋଟେ କଥା ଆଜି ପଚରାମା। ଯଦି ଆମର କଥା କହି ପାରଲେ ବିଶ୍ୱାସ ଘରକେ ଡାକି ଆନମା, ହେନ୍ତା ବଲବ ଯେ। ଜେନା ଗୋ ବାବୁ, ମା, ମୋର ତମକେ କଥାରେ ପଚରାବାକୁ ପିଲା, କହି ପାରବ ବେଲେ ଘରକେ ନେବେ ପରେ। ସଖା, ଯଦି ତାଙ୍କର ବହୁ କଥାଟେ ପଚରାବାର ଅଛି, ପହଲା ଆମକେ ଘରକେ ନେତେ, ଯାହା ବି ହଉ ଭଞ୍ଜା ବଛରା ବୋଲି ଚାହା ପାନି ଟିକେ ଦେତେ, ଆର୍ ବେଲୁଦା ତକ୍ ପଚରାତେ। ଘରକେ ନେତ ଟିକେ, ଖଟ ପିଢା ଟିକେ ବସ ତ ଭଲ କରି ଆରୁ ଚା ପାନି ଟିକେ ଦେତ, ଆର୍ ମେନ୍ ମେନ୍ସା କରି ପଚରାତ, ଦିନର 11 ବାଜିଲେ ବି ଚଲତା। ତାହେଲେ ଗୁଟେ କଥା ନନି, ହେ ମାଧବ, ହେ କେଶବ, ଏ ରାଧିକା ଲେଖେ ପତର, ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ହେ ଯେବେ ନନ୍ଦ ସୁତ ଦେବ ଉତ୍ତର, ଯେବେ ନନ୍ଦ ସୁତ ଦେବ ଉତ୍ତର ମା, ହେ ମାଧବ, ହେ କେଶବ, କହ ମୋର ପ୍ରଶ୍ନ ଉତ୍ତର। ଏ ନୁନି ଲୋ, ଆଗୋ ମହାରାସର କଥା କହେବ। ମାଜ, ମାଜ। ଆର୍ କେଉଁଠାରେ ହେଲା ବତାଇ ଦେବ। ହେ କେତେ ଦିନ ଯାଏ ମାସେ ରାସ ହୋଇଲା, ହେ କେତେ ଦିନ ଯାଏ ଗୋ ସେ ରାସ ହୋଇଲା। ତୁମେ ଥିଲ ବାବୁ କେତେ ବରଷର ଗୋ? ହେ ମାଧବ, ହେ କେଶବ, କହ ମୋର ପ୍ରଶ୍ନ ଉତ୍ତର। ନନି ଲୋ, ପ୍ରଥମରେ ରାଧା କୃଷ୍ଣଙ୍କର ମହାରାସଟା ହେଇଥିଲା କେନ୍ ଜାଗାରେ ନନି? ହାୟ, ହାୟ। ତ କେତେ ଦିନ ଯାଏ ସେ ରାସଟା ହେଇଥିଲା? ହାୟ ଲୋ। ତ ସେହି ସମୟରେ ବାବୁକେ କେତେ ବୟସ ହଉଥିଲା? ହାୟ, ହାୟ। ଆର୍ ଗୁଟେ କଥା କହେବେ ଲୋ ନନି। କେନ୍ କଥା ଲୋ? ଆଗୋ କିଏ କିଏ କେଉଁ ରୂପରେ ଆର୍ ରାସ ଦେଖି ଯାଇଥିଲେ ସେଠାରେ। ହେ ବାବୁଲୁ ଅଧମଗା ପଚାରୁଛେ ଧନ, ହେ ବାବୁଲୁ ଅଧମରେ ପଚାରୁଛି ଧନ, ଆର୍ କେଉଁ ପୁରାଣରେ ଏହା ଉତ୍ତର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ନନି ଲୋ, ଆଗୋ ଉଦ୍ଧବ ଅକ୍ରୁର ଏମାନେ ରାଜା, ଏମାନେ କରନ୍ତି ତୁମ୍ଭରେ ପୂଜା। ହାୟ, ହାୟ। ଆଗୋ ତୁମ୍ଭ ଆଦ୍ୟ ଗୁଣ ଶୁଣିବା ପାଇଁ। ହାୟ ଲୋ। ଆର୍ ସର୍ବଦା ଯୋଗ ଧ୍ୟାନେ ଥାନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆର୍ ଅତି ଆଦରରେ ବ୍ରହ୍ମ ଜ୍ଞାନ ଗୋଟେ କରିଥିଲେ ପରକାଶ ସେହି ପରିମା। ଏ ମତେ ବୁଝାଅ ଶ୍ରୀ ହରି। ନନି, ଯଦି ପ୍ରକୃତରେ ତୁମର ମଉସା ପୁଅ ହେବେ ନନି, ମୋର ଭଞ୍ଜା ସେମାନେ ହେବେ। ଯେ ପ୍ରଥମରେ ରାଧା କୃଷ୍ଣଙ୍କର ମହାରାସ କେଉଁ ଜାଗାରେ ହେଇଥିଲା, ତ କେତେ ଦିନ ଯାଏ ସେ ରାସଟା ହେଇଥିଲା, ସେହି ସମୟରେ ବାବୁଏ କେତେ ବୟସ ହଉଥିଲା, ଆର୍ କିଏ କିଏ କେ ରୂପରେ ସେମାନେ ରାସ ଦେଖି ଯାଇଥିଲେ, ଏ କଥା କହିଲେ ବିଶ୍ୱାସ କରି ଘରକେ ଡାକି ଆନମି ଗୋ। ସଖା, ଇଟା କାଁ କାଁ ବୋଲଛନ୍ ମୋର୍ ମାଇ ଘରେ? କାଁ କାଁ ବୋଲୁଛନ୍, ନି ସୋର୍ ପାବାର ଇଟା ପିଲା। ନି କହନ ଯେନ୍ତା କଥା କହୁଛନ୍ ଯେ। ଯେ ଇଟା କହିଦେଲେ ସତେ ଘରକେ ନେବେ? ତମେ କହି ଦେଖ ତ। ବାବୁରେ, ତାହେଲେ କହବାର୍ ଲାଗି ପଡବା। କହ। ମୋର୍ ମାଇ ଘରେ କହିଛନ୍, ପ୍ରଥମରେ ରାଧା କୃଷ୍ଣ ଯେ ରାସ କରିଥିଲେ। ହଁ। ହଁ। ତ କେ ଦିନେ ଷ୍ଟାର୍ଟିଂଟା କରିଥିଲେ? ହଁ। କେତେ ଦିନ ସେ ରାସ ହେଇଥିଲା? ହଁ। ତ ସେତେବେଲେ ବାବୁ କେଡ଼େଟେ ଥିଲେ? ବନେ ବରକସିଆ ହେଇଥିଲେ ନା, କି ସାନଟେ ଥିଲେ, କି ହେଟା ମେଛା ଟିକେ ଟିକେ ପାଲୁଥିଲା ବୋଲଛ? ଗୁଟେ କଥା ବୋଲ ତ। ତୁଇ ବି ଏକ ନମ୍ବର ଖରାପ ଅଛୁ। ହଁ। ତୁଇ ତ କାଣା କେ ମାହାଜି ମାହାଜି ହେକବାର ମରି ଯାଉଛୁ ରେ ବାବୁ, ଆମେ ନି ହେବା ଯେ ନି ଚଲବାର। ବାବୁରେ, ହଁ? ମାହାଜି ମାହାଜି ହଉଛେ। ହଁ। ଇ ଜୀବନଟା କାର୍ ଲାଗି ଯାସି ଜାନିଛୁ? ଯଦି ବି ଇ ଜୀବନଟା ଯିବା ମନୁଷ୍ୟର ଆଜ୍ଞା, କେବଳ ମାହାଜିର୍ ଲାଗି ଯାସି। ତ ଯଦି ବି ଯିବା, ଇ ମାଟିର୍ ଲାଗି ଯାସି। ହଁ। ବାବୁରେ। ମାହାଜିର୍ ଲାଗି ଜୀବନ ଯିବା କି ଜମିନର୍ ଲାଗି ଯିବା? ଜମିନର୍ ଲାଗି ଯିବା। ମୁଇଁ ବି ଛାଡ଼ିଦେବି ପାଣିର୍ ଲାଗି। ସତେ କେ? ବାବା ସିଧା। ସଖା, ସାମାନ୍ୟ ପାଣି ଲାଗି ଏଡ଼େ ବଡ଼ ଜୀବନଟେ କାହିଁ ବୃଥା କରମା? କହେମା ଯେନ୍ଟା ପଚରେଇଛ। ଭାଇ, ଛୁଆ ଗୁଟେ କେତେବେଲେ ପାଇଗଲା ଏଇ ରେ? ହେତି ଲାଗି ଖାଲି ଦିଶୁଛେ ଯେ ମୁଇଁ କେନ୍। ହର ଶରଦ ପୂର୍ଣ୍ଣିମା ଦିନ। ବାବୁରେ, ତାହେଲେ କହେବାର୍ ଲାଗି ପଡ଼ବା। ଆର୍ ଶରଦ ପୂର୍ଣ୍ଣିମା, ସେଟା ଧରବୁ ବୋଇଲେ ବଢ଼ିଆ ହେବା। ଏଥି ନୋର ଦିବା, ହେତି ଟିକେ ବତରେ ବତରେ ଯିବା, ତାନଟା ଅଲଗା ଅଲଗା ବାହାରବା ବାବୁରେ। ଠିକ ଅଛେ। ଆର୍ ଶରଦ ପୂର୍ଣ୍ଣିମା ଦିନ ଲୋ ସଜନୀ, ଶରଦ ପୂର୍ଣ୍ଣିମା ଦିନ। ହେ ବୃନ୍ଦାବନେ ରାସ କଲେ ମୋହନ, କଲେ ମୋହନ ଗୋ। ହେ ଦେଖ ହୋଇଣ ଆନନ୍ଦ ମନ ଗୋ ମାଇ। ହେ ତୋର ସଙ୍ଗେ ରାସ କଲି ମୁହିଁ ଗୋ ମାଇ। ହେ ବାବୁରେ, କଥା ଅଛି, ସତ୍ୟରେ ତପି, ତ୍ରେତୟାରେ କପି, ଦ୍ୱାପର ଯୁଗରେ ଗୋପୀ। ସତ୍ୟ ଯୁଗରେ ତପି ମାନେ ଆଜ୍ଞା ତପ କରୁଥିଲେ ଭଗବାନଙ୍କୁ କେବଳ ଟିକେ ପତି ରୂପରେ ପାଇବାର ଲାଗି। ସେହି ଜାଗାରେ ଭଗବାନ କହିଥିଲେ, କେବଳ ତୁମେ ଦ୍ୱାପର ଯୁଗରେ ମତେ ପତି ରୂପରେ, ପତି ଭାବରେ ତୁମେ ପାଇବ ବୋଲି ନିଜେ ଭଗବାନ କହିଥିଲେ ବାବୁ। ଆଚ୍ଛା। ତ ସେହି ମାନେ ସତ୍ୟ ତ୍ରେତୟା ଯୁଗରେ ସବୁ ତପି ମାନେ ବାବୁରେ କୋପି ହେଇଥିଲେ। କୋପି ଅର୍ଥ ମାଙ୍କଡ଼। ସେମାନେ ବି ଚାହୁଁଥିଲେ କେବଳ ପ୍ରଭୁଙ୍କୁ ଟିକେ ଆମେ କେନ୍ତା କରି ପତି ରୂପରେ ଆମେ ପାତୁ ବୋଲି। ତାହାକୁ ବି ଭଗବାନ କହିଥିଲେ ଯେ ତମେ ଦ୍ୱାପର ଯୁଗରେ ତାମାନେ ମତେ ପତି ରୂପରେ, ସ୍ୱାମୀ ରୂପରେ ବରଣ କରବ ବୋଲି ନିଜେ ଭଗବାନ କହିଥିଲେ ବାବୁରେ। ତ ସେହି 16 ସହସ୍ର ଗୋପୀ ଦ୍ୱାପର ଯୁଗରେ ଗୋପୀ ରୂପ ଧାରଣ କରିଥିଲେ ବାବୁରେ। ତାଙ୍କ ଲାଗିରି ବୋଲି ଭଗବାନ କେବଳ ରାହାସ କରିଥିଲେ। ତ ରାହାସଟା କରିଥିଲେ ବାବୁ, ଠିକ ହେ। ସେଇ ଶରଦ ପୂର୍ଣ୍ଣିମା ଦିନରେ। ଶରଦ ପୂର୍ଣ୍ଣିମା ଦିନରେ। କେବଳ ବୃନ୍ଦାବନ ମଧ୍ୟରେ ଭଗବାନ 16 ସହସ୍ର ଗୋପୀ ଧରିକି ଦିନେ ରାହାସ କରିଥିଲେ ବାବୁ। ତ ମୋର ମାଇ ଘରେ କହୁଥିଲେ। ତ ବାବୁ ଗୋ, ଯଦି ସେ ବୃନ୍ଦାବନରେ 16 ସହସ୍ର ଗୋପୀକେ ଧରି ରାସ କରିଥିଲେ, ତ କେତେ ଦିନ ଯେ ସେ ରାସଟା ହେଇଥିଲା ଗୋ ମୋର ଧନ? ଏ ଆଉ ମୋର ମାଇ ଘରେ କହୁଛ ଯେ ସେ ରାସ କେତେ ଦିନ ତକ ହେଇଥିଲା, ଆର୍ ବାବୁ ସେ ସମୟ କେଡ଼େ ଥିଲେ ବୋଲଛ। ବାବୁରେ, ସେତେବେଲେ କେଡ଼େ ହେଇଥିଲି ଗା ମୁଇଁ? ଦେଖୁଛୁ ବାବୁ ଯେନେ ବସିଛେ, କେଡ଼କି ଥିଲି, ହେଡ଼କି ଥିଲି। ଏଡ଼କି ଥିଲୁ। ହଁ, 16 ସହସ୍ର ଗୋପୀକୁ 16 ସହସ୍ର କୃଷ୍ଣ ହେଇଥିଲେ ଭଗବାନ। ସେ ସମୟରେ ମତେ କେତେ ବର୍ଷ ହଉଥିଲା ଜାଣିଛୁ? ଆଗୋ ସେହି ସମୟରେ 7.5 ବର୍ଷ, ସେହି ସମୟରେ 7.5 ବର୍ଷ ହଉଥିଲା ମତେ ଧନ। ପ୍ରଥମରେ ଯେବେ ତୋର ସଙ୍ଗେ ରାଧା ହୋଇଥିଲା ଯେ ମିଲନ, ହୋଇଥିଲା ଯେ ମିଲନ ଗୋ ମୋର ମାଇ, ହୋଇଥିଲା ଯେ ମିଲନ ଗୋ ରାହି। ହେ ତମକେ ସଭାରେ ଦେଉଛେ ବୁଝାଇ ଗୋ ରାହି। ହେ ବାବୁରେ, ସେହି ସମୟରେ କୃଷ୍ଣଙ୍କୁ କେବଳ 7.5 ବର୍ଷ ହଉଥିଲା। ହଁ। 7 ବର୍ଷ 6 ମାସ। 6 ମାସ। ହଉଥିଲା କେବଳ କୃଷ୍ଣଙ୍କୁ। ହଁ, ହଁ। ତ ମୋର ମାଇ କହୁଥିଲେ, ସେ ରାସ କେତେ ଦିନ ତ ହେଇଥିଲା, ଆର୍ ସେ ରାସକେ କିଏ କିଏ ଦେଖି ଯାଇଥିଲେ, କେବଳ କେ ରୂପ ଧାରଣ କରିଥିଲେ ବୋଲୁଥିଲେ ନାଇଁ? ଆଗୋ 6 ମାସ ପର୍ଯ୍ୟନ୍ତ ରାସ ହେଲା ଗୋ ମୋର ମାଇ। ଇ ଦିନେ, 2 ଦିନ, 4 ଦିନ, 15 ଦିନ, ମାସେ କିଏ ପଚରୁଛେ? ଭଗବାନ 6 ମାସ ତକ୍ ରାସ କରିଥିଲେ ବାବୁ। ହଁ, 6 ମାସ ତକ୍। ହଁ, ଆଗୋ 6 ମାସ ପର୍ଯ୍ୟନ୍ତ ରାସ ହେଲା ଗୋ ମୋର ମାଇ। ଆଗୋ ରାସ ଦେଖି ଯାଇଥିଲେ ଗୋ ହର ଗୌରୀ ଦୁହି। ହେ ବାବୁରେ, ଯେତେବେଲେ 6 ମାସ ତକ୍ ରାସ ହେଇଛେ, ଇ ସମୟରେ ଶିବ ଟିକେ ପାର୍ବତୀ ଟିକେ ଚିନ୍ତା କଲେ ଯେ ପାର୍ବତୀ ବୋଇଲେ, ହୋ ହୋ ମହାଦେବ ବାବା, ବିଷ୍ଣୁଙ୍କର ରାସ ଚାଲିଛେ, ଆଜି 6 ମାସ ହେଇଗଲା, ଟିକେ ଦେଖିନି ଯାତା ସଖା। ତେଣୁ ମହାଦେବ ବାବା କହିଥିଲେ, ପାର୍ବତୀ, ଆମେ ବିଷ୍ଣୁଙ୍କର ରାସ ଦେଖି ଯିବାଟା ଠିକ ନାଇଁ ସେ, ଯେହେତୁ ସେ ଆମର ଗୁଟେ ଭାଇ ଏ। ତ ପାର୍ବତୀ ଟିକେ ଅମାନତି ହେଲେ ପିଲା। ବାବୁରେ, ସ୍ତ୍ରୀ ଯଦି ଅମାନତି ହେବା ଦେଖବୁ ଟିକେ ପକେଟକେ ବାଧା ହେସି ଆଜ୍ଞା। ଯଦି ମାଗନା କହି ଯାଇ ମୀନା ବଜାର ପଡ଼ିଛେ ଗୋ ଯିମା ବଏଲ। ହଁ, ଯିମା ଯଦି ବୋଲଛୁ ତ କେଡ଼େ ଖୁସିର କଥା ଏ। ନାଇଁ ବଏଲେ ମୁସ୍କିଲ ହେଇଯିବା, ତାପରେ ଆର ଦିନେ ବେଟା ବାସି ଭାତ ବି ନାଇଁ ମିଲି। ତ ସେହି ଜାଗାରେ ମହାଦେବ ବାବା କହିଥିଲେ, ଆମେ ଏହି ରୂପରେ, ଏହି ଦେହରେ ଯଦି ବିଷ୍ଣୁଙ୍କର ରାସ ଦେଖିଯିମା, ଅନ୍ୟାୟ ହେଇଯିବା। ତ ଗୁଟେ କାମ କରମା ବଏଲେ ବାବୁ, କାଁ କଲେ ଜାଣିଛୁ? କେନ୍ତା କଲେ? ଆଗୋ ଗୋପୀ ରୂପକୁ ଯେ ଶିବ କରିଲେ ଧାରଣ। ଲାଞ୍ଜ ଗୋଟି ହୋଇ ଯାଅ ଗିରିଜା ଗୋ ଜାଣ। ବାବୁ, ତେଣୁ ମହାଦେବ ବାବା କହିଲେ, ଆଗୋ ପାର୍ବତୀ, ମୁଇଁ ପଟେ ଗୋପୀ ହଉଛେ, ଗୋପୀ ଅର୍ଥ ପଟେ ମାକଡ଼ ହଉଛେ, ଆର୍ ତୁମେ ମୋର୍ ଲେଇଁଟା ହେଇଯ। ଯଦି ଆମେ ଏକ ଆତ୍ମା ହେଇକିରି ଯିମା, ଏକ ଦେହରେ ଯିମା, ଅଚିନ୍ତା କେନ୍ ଜାଗାରେ ବସିକିରି ରାସଟା ଆମେ ଦେଖିପାରମା। ଦୁଇଟା ଯଦି ଥିବୁ, ଦୁଇ ଲୋକ ଯଦି ଯିବୁ, ଦୁଇଟା ଖୁରି କିନା ଥିବା, କେତେବେଲେ ଘୁଡ଼ୁନ ବି କରବା। ବାବୁରେ, ତ ସେଥିର୍ ଲାଗି ଆଜ୍ଞା, ପୁରାଣ କେନ୍ତା ଯାଏସି ଦେ, ଇଟା ରାମାୟଣକେ ଟିକେ ଲଗାମି ପିଲା, ମାଲି ଘର ଶାଗ ଡୁହୁରି। ପୁରାଣ ପୁସ୍ତକ ଯାହା ହଉଛେ, ମାଲି ଘର ଶାଗ ଡୁହୁରି ସାଙ୍ଗେ ସମାନଟା ଆଜ୍ଞା। ଯେନ୍‌କେ ନେବ ସେନ୍‌କେ ଯିମା। ଦିନେ ହନୁମାନ ଲଙ୍କାକେ ଯାଇଥିଲା। ଆଚ୍ଛା। ଇନ୍ଦ୍ରଜିତ କାଁ କଲା ଜାଣିଛୁ? ଆଗୋ ନାଗ ଫାଶ ବନ୍ଧନରେ ବାନ୍ଧିଣ ଗୋ ଧନ। ଆଗୋ ରାବଣର ଆଗରେ ଯେ କେତେ ମାଡ଼ ଦେଲେ ଧନ। ଏ ବାବୁରେ, ଲଙ୍କାରେ ଯେତେ ବସ୍ତ୍ର ଥିଲା ଗୋ ମୋର୍ ମାଇ, ଆରେ ହନୁମାନ ଲାଞ୍ଜରେ ଗୋ ଦେଖ ଦେଲେ ଗୋ ଗଡ଼ାଇ। ସଖା, ଯାହା ବସ୍ତ୍ର ଥିଲା ଲଙ୍କାରେ, ହନୁମାନ ଲେଙ୍ଗେ ଗୁଡ଼େଇ ଦେଲେ ଆଜ୍ଞା। ସମୀର ବେଲେ ତେଲ ରୁକି ଦେଲେ ଆର୍ ଅଗ୍ନି ଲଗେଇ ଦେଲେ। ହଁ। ଯେହେତୁ ମା ଜଗତ ଜନନୀ ଦେବୀ ଦୁର୍ଗା, ହଁ, ନିଜେ ସେ ଲାଞ୍ଜ ରୂପ ଧାରଣ କରିଥିଲେ ବୋଲି, ଆଚ୍ଛା, ହନୁମାନର ଆଜ୍ଞା ଗୁଟେ ଲୁମ ବି ଉଣା ନାହିଁ। ବାବୁରେ, ତ ହର ପାର୍ବତୀ ନିଜେ ଯାଇଥିଲେ ଦର୍ଶନ କରବାର ଲାଗି ବିଷ୍ଣୁଙ୍କର ରାସ, ସେଇ କପି ରୂପ ଧାରଣ କରିକିରି ବୋଲି କହିଦେ ମାଇ ଘରକେ। ଆଚ୍ଛା, ଆଚ୍ଛା। ନନି ଲୋ, ଏଇ କଥା ତୁମକୁ ବିଶ୍ୱାସ ଲାଗୁଛେ କେଁ ଲୋ? ଦେଖ, ମୁଇଁ ନାଇଁ ଲାଗବାର ବଏଲେ ନয়, ହେ କଥାବାର୍ତ୍ତା ହେଇ ନାଇଁ ପାରେ। ଯାହା କହେବ ଅରିଜିନାଲ ପିସ୍ ମାନେ କହ, ଇଆଡ଼େ ସିଆଡ଼େ କାହିଁ ଧନ୍ଦେ ହଉଛ ଗୋ ବାବୁ? ସଖା, ମାଇ ଘରେ ବହି ବୁଆ ଧରିକିରି ନି ଆସି ତ। କଥା, ତୋର ମାଇ ଘରେ ବି ନି ପାସରି ପାରବ। ଇଟା କାଁ ବୋଇଲେ? ରାମାୟଣକେ ନେଇକିରି ତୁମେ ତାମାନେ ପ୍ରଶ୍ନ ତାମାନେ ଉତ୍ତର ଦଉଛ। ହେଇ ନି ପାରେ, ଅରିଜିନାଲ ଦିଅ ବୋଲଛନ୍ ପିଲା। ତାହେଲେ ଗୁଟେ କଥା ରେ ବାବୁ, ମୁଇଁ ଗଲା ପିରିୟଡରେ ବି ଆଜ୍ଞା ମାନଙ୍କୁ କହିଥିଲି, ଗୁଟେ ପ୍ରଶ୍ନର ଆଜ୍ଞା ଚାର ଚାରଟା ଆନ୍ସର ବାହାରସି ବୋଲି କରି। ରାମାୟଣକେ ମୋର ମାଇ ଘରେ କାଟିଛନ୍ ଯେତେବେଲେ ଭାଗବତ ଗୁରୁଦେବ ବାବୁରେ, ଆଗୋ ହର ଗୌରୀ ହେ ବ୍ରଜେଶ୍ୱରୀ ଗୋପୀ ଗୋପାଳ ରୂପ ଧରି, ଆଗୋ ରାସ ଦେଖି ଯାଇଥିଲେ ତୁମେ ଶୁଣ ଗୋ କିଶୋରୀ। ଏ ଆବୁ, ଆଗୋ ଭାଗବତରେ ପ୍ରମାଣ ରହିଅଛି ଧନ। ଆଗୋ ଗୀତେ କହେ ବାବଲୁ ପୁରୋହିତ ଗୋ, ତମକେ କହି ମୁଇଁ ଦେଲି ନ। ବାବୁରେ, ତ ସେହି ଶିବ ପାର୍ବତୀ ହର ଗୌରୀ ଗୋପୀ ଗୋପାଳ ରୂପ ଧାରଣ କରିଥିଲେ ଆଜ୍ଞା, ଆର୍ ବିଷ୍ଣୁଙ୍କର ରାସ ଦେଖି ଯାଇଥିଲେ। ଇଟା ଭାଗବତରେ ଲେଖା ଅଛି, ଓଡ଼ିଆ ଭାଗବତ ଜଗନ୍ନାଥ ଦାସଙ୍କର ବହିରେ। ନନେ, ଏ ବାବୁର କଥା ଶୁଣୁଛ, ହେଥିଲାଗି ଆଜ୍ଞା ମାନେ ପୁରାଣ ନେଇକି ତୁମକୁ ଦେଖଉଛନ୍। ଯଦି ଓଡ଼ିଆ ଭାଗବତ ଅଛେ ନନି, ତୁମେ ଶୁନସ କାଁ ଜଗନ୍ନାଥ ଦାସଙ୍କ ଲେଖା? ଏ କଥାବାର୍ତ୍ତା ନାଇଁ ଶୁନବାର ତ ଆମେ। ସତ୍ କଥା, ମୁଇଁ ବି ସୁରେ ସୁରେ ଓଡ଼ିଆ ଭାଗବତ ବୋଲଛେ ନି। କେତେବେଲେ କିଏ ରଖିଦିଆ ବୋଲେ ଆନ ପିଲାକେ ମାରମା ବୋଲେ। ଓ ଛୁଆ ଲୋକ ଯେନ୍ତା ବି ତ କହୁଛେ ଗୋ। ବାବୁରେ, ତାହେଲେ ମୋର ମାଇ ଘରେ କାଁ ବୋଇଲେ, ଓଡ଼ିଆ ଭାଗବତ ଆମେ ବି ପଢ଼ିଛୁ। ଓଡ଼ିଆ ଭାଗବତ ଠିକ୍ ନାଇଁ ନା ବୋଲଛୁ। ସତ୍ କଥା ଆଜ୍ଞା। ଓଡ଼ିଆ ଭାଗବତ ସାତ ଥର ପଢ଼ବ ବୋଲେ ବି କଥା ନାଇଁ ବାହାରେ। କାଁ କରି ନାଇଁ ନଇ। କେନ୍ଥି ଅଛେ ଜାନିଛ? କାଥି ଅଛେ? ଆଗୋ ସଂସ୍କୃତ ଭାଗବତ। ଆଗୋ ସଂସ୍କୃତ ଭାଗବତ ଲେଖା ଅଛି ସତ। ଆ ଲେଖିଛନ୍ତି ବ୍ୟାସ ମୁନି ଆଗୋ ପ୍ରାଣ ମିତ। ବାବୁରେ, ତମେ ସଂସ୍କୃତ ଭାଗବତ ଯଦି ରଖିଛ, ଇଟା ଆମର କାଁ ଗାଁ କି? ବେହେରାମୁଡା। ଆଜ୍ଞା, ଯଦି ସଂସ୍କୃତ ଭାଗବତ ରଖିଛ, ବ୍ୟାସଙ୍କର ଲେଖା, ଯେନ୍ଟା କି ମୂଳ ମଞ୍ଜି, ପ୍ରଥମରେ ସଂସ୍କୃତରେ ଆଜ୍ଞା ସବୁ ଲେଖା ହେଇଥିଲା, ତାହାକେ ଆମର ଓଡ଼ିଆ ନାଇଁ ବୁଝବାର୍ ଲାଗି ଓଡ଼ିଆ ସମାଜ ଜଗନ୍ନାଥ ଦାସ କାଣା କଲେ, ତାହାକେ ଓଡ଼ିଆରେ ରଚନା କରିଛନ୍। ଯଦି ବି ସଂସ୍କୃତ ଭାଗବତରେ ନାଇଁ ବାହାରବା ଇ କଥା, ଆରେ ବାବୁକେ ତୁମର ଇ ଗାଁର ଇଲେକ୍ଟ୍ରିକ ପୋଲରେ ବାନ୍ଧଲେ ବି ଚଲବା। ହେଲା କେଁ ବଲ୍? ଆଗୋ ବାବୁ ଗୋ, ହେବାଟା ହେଲା, ତମେ ଯୋ ଜନ ସୁନା ଦେଖୁଛ ତ, ସେମାନେ ତଲ ପରତଲ ସବୁ ଖୁଲି ବସଲେ ନ ରାତିଆ ଲେଖା। ସଖା, ଯିମା ଭାଇ। ତତେ ମନ ଲାଗୁଛେ? ମତେ ତ ବିଲକୁଲ ଯାବାକେ ନି ଲାଗବା। ଆମେ ତ ଏଠାନ ଅମରି ଭୁଲିଆ ରହି ଗଲୁ ନା। ଆଓ ସଖା, ଆଜି ନ ଦେଲେ ଗୋ, ଆଜି ନ ଦେଲେ। ମନ କାଣା ଅଛି? ସବୁ ତମର ମାଇଣ୍ଡ କଥା ରହେଲା ଗୋ ବାବୁ। ନି ଦେଲେ ଯିମା। ଏତେ ପରିଶ୍ରମ କରି ଆସିଛୁ। ଆଜି ନ ଦେଲେ ଗୋ, ଆଜି ନ ଦେଲେ। ହଁ, ମୁଇଁ ତତେ ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ। ଆର୍ ନାଇଁ ଦେବାଟା ହଉଛେ ଅଧର୍ମ। ଆରେ ମାଗିଲା ଲୋକକୁ ଯେ ଦିଏ ନାଇଁ। ଆଗୋ ମାସି, ହେ ମୋର ଭାଇ କେ ଟିକେ ଟିକେ ନି ଦେତୁ ଗୋ, ମତେ ଭାଇ ନି ଦେତୁ। ସଖା ହୋ, ଆରେ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ଯେ କାଣା ଦେମୁ ଯେ ଗୋ? କାଣା ଦେମୁ ଯେ ପିଲା? କାଣା ପାଇମୁ ବୋଲଛ? ସଖା, କାଣା ଦେମୁ ବୋଲଛନ୍ ମୋର ମାଇ ଘରେ? ଏ ବୁଆ, କେତେ ଜିନିଷ ଅଛେ। ଆଗୋ ମାଗିଲା ଲୋକକୁ ଯେ ଦିଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ହେ ଲବଣୀ, ଆ ଲବଣୀ, ହେ ଲବଣୀ ଦିଅ ମାଇ। ସଖା ହୋ, ଆମେ ସବକରର୍ ଜାନବାର ହିସାବେ ମାଇ ଭଞ୍ଜା। ହଁ। ନାଇଁ, ଆମେ ଅରିଜିନାଲ କାଣା ଜାନିଛୁ? କାଣା? ବାବୁରେ, ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ଆଗୋ ମାଇ, ଆର୍ ତୁମେ ରାନୀ ହେଲେ ମୁଇଁ ରଜା। ଆମେ ବି ହେମା ନ ଆର୍ କାଁ? ଇ ଜଗତରେ କିଏ ନି ଜାନବାର ଯେ ଆମକେ ତାମାନେ ନିନ୍ଦା କରବେ। ହଁ। ବାବୁରେ, ଖାଲି ଲୋକ ଦେଖାକେ ଆମେ ମାଇ ଭଞ୍ଜା। ହଁ। ହେଲେ ଆମେ ଅର୍ଦ୍ଧାଙ୍ଗ। ହଁ। ଯେହି ରାଧା, ସେହି କୃଷ୍ଣ। ହଁ। ଆମେ ଭିନ୍ନା ଭିନ୍ନ ନୁହେଁ ରେ ବା। ମାଇ ବୋଲେ ହେଲେ କାଁ ହେବା ଯେ? ଢେକି କାଁ ଜାନେ କୁଦ। ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ତୁମେ ରାନୀ ହେଲେ ମୁଇଁ ରଜା ଗୋ ମାଇ, ମୁଇଁ ରଜା। ହେ କେତେ ବୋଲ ନାଇଁ ନାଇଁ, ହେ କେତେ ବୋଲ ନାଇଁ ନାଇଁ। ହେ ଲବଣୀ, ଆହା ଲବଣୀ, ହେ ଲବଣୀ ଦିଅ ମାଇ। ବାବୁରେ, ଯଦି ଦହି ମହି ଟିକେ ଦେବେ ମୋର ମାଇ ଘରେ, ଅତି ଆନନ୍ଦ ଭାବରେ ଆମେ ଖାଇ ପିଇକିରି ପଲାମା, ନାହେଲେ ଜୁଆତି ନାଇଁ ନ, ଦେବେ କି ନାଇଁ ଦିଅନ ପଚରା। ଆଗୋ ବାବୁ ଗୋ, ଅଲଗା ଦିନ ନବ ପିଲା ସରିଗଲା, ଦେଖ ବିଲୁତି ଗଲା କିନି ଗୋ। ଆଗୋ ବିଲକୁଲ ସରେଇ ଦେଲ ଗୋ। ହଏ, ହଏ। ଟିକେ ହେଲେ ଦେଖ ଗୋ। ଯେ ନନି ଖିରସା ରଖିଦେବେ ନେବ କେ? ଛି, ଛି, ଖିରସା କାଁ କରମୁ? ହେ ତମର ଠେକି ହେଲେ ଆଉ ଟିକେ ସଖା। ହାଁ? ତ ମୋର ମାଇ ଘରେ କାଁ ବୋଲଛନ୍? ସବୁ ସରିଗଲାନ, ଠେକି ଦେବି କିଛି ନାଇଁ ନ ବୋଲଛନ୍। ହେ ଠେକି ବି ପରେ ଉବଡ଼େଇ ଦେଇଛନ୍। ପଲେଇ ଆସୁନ୍, ଆସୁନ୍, ଆମେ ଅଲଗା କାର ଘରକେ ନି ଆସି ତ। ଆଗୋ ଠେକିକେ ଫଟେଇ ଦେଇଛ କାଁ ଗୋ? ହେ ଖପରା ହେଲେ ଦିଅ ଚାଟମୁ। ସଖା, ତ ମତେ ବି ଟିକେ ଆଜି ମୋର ମାଇ ଘରକେ ଚିହ୍ନବାର୍ ଲାଗି ପଡ଼ବା। ହଁ। ଯଦି ଅଲଗା କାର ଘରକେ ଯାଇଥିବୁ ଆର୍ ଦିଅ ଦିଅ ବୋଇଲେ କିଏ ଆର୍ ଦେବା? ବାବୁରେ, କେବଳ ସଟକଟ ହିସାବେ ଯିବେ। ବାବୁରେ, ଜଣେ ମୋର ବନ୍ଧୁ କହୁଛନ୍ ଯେ ତୁମେ ତ କହୁଥିଲ ଗଙ୍ଗାର ବାବାଙ୍କୁ, ତାପରେ ଧବଳେଶ୍ୱରଙ୍କୁ ଧରିକିରି ଏଇ ଚୈତ ମାସ ସାରା ବୁଲୁଛ, ତ ସେଇ ଦଣ୍ଡ ଭାବରେ ଟିକେ କହେବାର୍ ଲାଗି ପଡ଼ବା ବୋଲଛନ୍। କହେମା ବାବୁ, ନିଶ୍ଚୟ କହେମା। ବାବୁରେ, ଆଗୋ ଶୁଣ ଶୁଣ ରାଧିକା ଗୋ, ହେ ତୁମେ ଶୁଣ ମନ ଦେଇ, ଆର୍ ଯାହା ପଚାରିବି ରାଧା, ହେ ତୁମେ କହିବ ବୁଝାଇ। ସଖା, ଯେତେବେଲେ ମୋର୍ ମାଇ ଘରେ କହୁଥିଲେ ଭଗବାନ ରାସ କରି ଆଇଥିଲେ ବନିକେ, କେତେ ଦିନ ରାସ ହେଇଥିଲା, ସେତେବେଲେ ବାବୁ କେଣେ ଥିଲେ? ଯାହା ପଚରେଇଛନ୍ ବାବୁ, ଷ୍ଟେପ ବାଇ ଷ୍ଟେପ ଯିବାର କଥା। ଠିକ ଅଛେ। ଆଗୋ କେହୁଁ ପର୍ବତ ଶିଖରେ ରାସ ମଣ୍ଡଳୀ। ଆଗୋ କେହୁଁ ପର୍ବତ ଶିଖରେ ଗୋ ରାସ ମଣ୍ଡଳୀ। ଜାଣିଥିଲେ କହିଦେବ ହେ ମତେ ଗଲାର ମାଲି। କେତେ ଗୋଟି ଉଦ୍ୟାନ ଗୋ ରହିଅଛି ତହିଁ। ଆରେ କାଁ କରବ ଅହୋ ଗୋ ରାଧା, ସକାଳ ଯାଉଅଛେ ପାଇ। ବାବୁରେ, ତାହେଲେ ସମିଆକେ ଦେଖିକିରି ଯିବାର୍କେ ପୁରା ପଡ଼ବା। ପ୍ରଶ୍ନକେ ବେଶୀ ଲମ୍ବାବାରଟା ଠିକ୍ ନାଇଁ ସେ। ଇ କଥା ଯଦି ମୋର୍ ମାଇ ଘରେ କହେବେ, ତାହେଲେ ମୁଇଁ ବିଶ୍ୱାସ କରମି ଆଜକା ରାଧା ବୋଲି କରି। ନୁନି ଲୋ, ଏ ବାବୁର କଥା ମାନେ ଶୁଣୁଛ କେଁ ଲବଣୀ? କେତେବେଲେ ତ ଲବଣୀ ମାଗଲେ, କେତେବେଲେ କାଁ କାଣା ମାଗୁଛନ୍, କେତେବେଲେ କାଁ କାଣା ଦଉଛନ୍ ବି ରେ ବାବୁ। ଫୁଲ ନାଇଁ ଚୁମ୍ ରେ ଭମରା, ଫୁଲକେ ନାଇଁ ଚୁମ୍, ଫୁଲ ମୋର ନାଇଁ ଚୁମ୍, ଫୁଲକେ ନାଇଁ ଚୁମ୍। ଏଟା କାଁ ଫୁଲର ଫୁଲ ଯେ ଏଇଟା? ଫୁଲର ଫୁଲ ଛେ, ଆମେ ଧରମୁ ହେଲେ। ହେନ୍ତା ନାଇଁ ସେ ମାମୁ ଗୋ। କେନ୍ତା ସେ? ଆରେ ଫୁଲ ଚୁମିଲେ ଝାଉଁଲି ଯିବୁ ରେ ଭମରା। ଓ ଖୋ, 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 କହିଦିଅ, ଆଗୋ ଏ ଫୁଲ ଚୁମିଲେ ଝାଉଁଲି ଯିବୁ ରେ ଭମରା। ଫୁଲକେ ନାଇଁ ଚୁମ୍, ଫୁଲ ମୋର ନାଇଁ ଚୁମ୍, ଫୁଲକେ ନାଇଁ ଚୁମ୍। ଏ ନୁନି ଲୋ, ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଆରେ ଫୁଲର ବାସନା ନାସାରେ ନେଲେ ଧନ, ନାସାରେ ନେଲେ। ଫୁଲ ଦେଖ କେନ୍ତା ଦିଶୁଛେ, ପୁରା ଗୋଲ ଗୋଲ ହେଇଛେ ହୋ। ହୟ, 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 ହୟ। ନାଇଁ ଫୁଟବାର ତାହେଲେ କଢ଼ ଅଛେ। ଆଗରୁ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଏ ଫୁଲର ବାସନା ନାସାରେ ନେଲେ ସୁନା, ନାସାରେ ନେଲେ। ହେ ତପତେଜା ଛାଡ଼ି ମୋର ମଦନେ ବସ୍ୟ। ହେ ତପତେଜା ଛାଡ଼ି ମଦନେ ବସ୍ୟ ରେ ଭ୍ରମରା। ଫୁଲ ମୋର ନାଇଁ ଚୁମ୍, ଫୁଲକେ ନାଇଁ ଚୁମ୍, ଫୁଲ ମୋର ନାଇଁ ଚୁମ୍। ନୁନି ଲୋ, କେଉଁ ପର୍ବତ ଶିଖରେ ରାଧା କୃଷ୍ଣଙ୍କ ରାସ ମଣ୍ଡଳୀ ହୋଇଥିଲା? ହଏ, ହଏ। ତାର ଦୀର୍ଘ ପ୍ରସ୍ଥ କେତେ? ହଏ ଲୋ। ଏ ନୁନି ଲୋ, ଆଗୋ ଶତଶୃଙ୍ଗ ଗିରି ଶିଖେ ଦେଖ ରାସ ମଣ୍ଡଳୀ। ଆର୍ କେତେ ଦୀର୍ଘ କେତେ ପ୍ରସ୍ଥ, ହେ ତମେ ଶୁଣ ବନମାଳୀ। ନୁନି ଲୋ, ଆଗ ଉଚ୍ଚତାର ରହିଅଛି, ଦେଖ କୁଟିଏ ଯୋଜନ। ଆର୍ ଦୀର୍ଘତାର ରହିଅଛି ଗୋ, ହେ ତହୁଁ 10 ଯୋଜନ। ଏ ନୁନି ଲୋ, ତାର ଉଚ୍ଚତା ଥିଲା, ସେହି ଶତଶୃଙ୍ଗ ଗିରି ଶିଖରେ ରାଧାକୃଷ୍ଣଙ୍କ ରାସ ମଣ୍ଡଳୀଟା ହୋଇଥିଲା। ହଏ, ହଏ। ତାର ଉଚ୍ଚ ଥିଲା 1 କୋଟି ଯୋଜନ ଥିଲା ଗୋ ମାମୁ। ହଏ ଲୋ। ତାର ଗୁଣରେ ଥିଲା ତହୁଁ ଆଉ 10 ଯୋଜନ ଥିଲା। ହଏ, ହଏ। ଏ ନୁନି ଲୋ, ଆଗ ସେ ରାସ ମଣ୍ଡଳୀ ଅଟେ, ଦେଖ ବର୍ତ୍ତୁଳ ଆକାର। ରତର, କାଁ ବୋଇଲେ ଏଇଟା ମୋର୍ ମାଇ ଘରେ? ଆଗ ସେ ରାସ ମଣ୍ଡଳୀ ଅଟେ, ଇଗାର ବର୍ତ୍ତୁଳ ଆକାର। ଆଗ ହେ ବର୍ତ୍ତୁଳ କରିଥିଲେ। ବାବୁ, ତୁମେ ବୁଝି ନି ପାରିଥିବ। ଆଗ ମାମୁ ଗୋ, ସେ ରାସ ମଣ୍ଡଳୀ ଅଟେ ବର୍ତ୍ତୁଳ ଆକାର। ବର୍ତ୍ତୁଳ କୁହାଯାଏସି ଯେନ୍ଟା ଗୁଲା ହେଇକି ଖୋଲା ଭଳିଆ ଜାଗା ହେଇଥିସି ମାମୁ। ହଏ ଲୋ। ତାହେ ଗୁଲା ଜାଗା କହେସନ୍, ବର୍ତ୍ତୁଳ କୁହାଯାଏସି। ହଏ, ହଏ। ଏ ନୁନି, ଆଗ ସେ ରାସ ମଣ୍ଡଳୀ ଅଟେ, ଦେଖ ବର୍ତ୍ତୁଳ ଆକାର। ନିକଟେ ରହିଅଛି ଗୋ ହେ କ୍ରୀଡ଼ା ସରୋବର। ନୁନି ଲୋ, ସେହି ରାସମଣ୍ଡଳୀ ଗୁଟେ ବର୍ତ୍ତୁଳ ଆକାର। ହ୍ୟାଲୋ। ତାର ନିକଟ ପୂର୍ବ ଭାଗରେ ଗୁଟେ ସରୋବର ଥିଲା। ହାୟ, ହାୟ। ତାର ନାଁ ହଉଛେ କ୍ରୀଡ଼ା ବୋଲି ସେ ସରୋବର ନାଁ। ହାୟ, ହାୟ। ଆଗୋ ଶ୍ଵେତ ରକ୍ତ ପଦ୍ମ ପୁଷ୍ପ ଦେଖ ତହିଁ ଫୁଟିଅଛି। ଆର୍ ଶୋଭିତ ଦିଶୁଅଛି ଆହେ ଶ୍ରୀପତି। ଏ ନୁନି, ଆଗୋ ଚାରି କୋଟି ରହିଅଛି ଦେଖ କୁସୁମ ଉଦ୍ୟାନ। ଆର୍ ଶୋଭିତ ଦିଶୁଅଛି ଗୋ ହେ କୁଞ୍ଜଲତାମାନ। ନୁନି ଲୋ, ଯାହା କହବ କିଛି ପ୍ରମାଣ ଥିବାର କଥା। ହାୟ, ହାୟ। ଏନ୍ତା ଠକି ଭଣି ଦେଲେ ବି ହେଇ ନି ପାରେ ଗୋ ମାମୁଁ ଗୋ। ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ ତମେ ଦେଖ ହେ ମୋହନ। ଆର୍ କ୍ଷେତ୍ର ମୋହନ ଲେଖିଲେ ହେ ସନ୍ତୋଷ ରଚନା। ବାବୁରେ, ଯାହା ବି ହଉ, ମୋର୍ ମାଇ ଘରେ ଯେନ୍ଟା ପଚରିଥିଲା ତ କହିଛନ୍। ହେଁ, ତାହେଲେ ଗୁଟେ କଥା, ଜଣେ ମୋର୍ ବନ୍ଧୁ କହିଥିଲେ ଯେ ତ ତମେ ବାବାଙ୍କୁ ଧରିକି ଧୁଲେଶ୍ୱରକୁ ତମେ ବାହାରୁଛ, 9 ତାରିଖ ବାହାରିବୁ ବୋଲି କହୁଥିଲ, ତ ସେହି ବାବଦେ ଟିକେ ଜଣାବ ବୁଝିଲେ ବାବୁ, ଯାହା ଯେନ୍ ଥିବା ପଦେ ଦୁଇ ପଦ କହେମା। ଖାଲି ଦଣ୍ଡ ନାଚୁଛୁ ମାନେ ନାଇଁ ହେବାରେ ପିଲା, ଦଣ୍ଡ ଅନେକ ପ୍ରକାର ଦଣ୍ଡ ଅଛି। ରାଜଦଣ୍ଡ, ଯମଦଣ୍ଡ, ଏନ୍ତା କରି ବହୁତ ପ୍ରକାର ଦଣ୍ଡ ଅଛି ପିଲା। ବହୁତ ଅଛେ। ଇଟା ସବୁ ମେଲୋଡି ନାଚ ନାଚୁଛୁ ଆଜ୍ଞା ଆମେ। ହଁ। ଇଟା ଦଣ୍ଡ ନାଇଁ କରବା। ଇଟା ଦଣ୍ଡ ନାଇଁ। ଦଣ୍ଡ ବୋଲି କୌଣସି ବହି ନାଇଁ ନ ଆଜ୍ଞା। ରାମାୟଣ ଯଦି କରବ, 4 ଦିନେ ସରିଯିବା। ବାବୁରେ, ରାମଲୀଳା ନାଟ୍ୟ କର, ଲକ୍ଷ୍ମୀ ପୁରାଣ କର, ଯେକୌଣସି ଜିନିଷ କରବ ସରବା। ହେଲେ ଦଣ୍ଡ ନାଇଁ ସରେ 7 ଦିନ 7 ରାତ ତକ୍। କାଁ କରି? ଦଣ୍ଡ କେବଳ ହେସି ଅଷ୍ଟାଦଶ ଚାରି ଗ୍ରନ୍ଥ ମଧ୍ୟରୁ କେବଳ ଦଣ୍ଡ କରାଇ ଆସିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେନ୍ତା ଆମେ ଡାଲଖାଇ ଗାଉଁ ନୁହେ। ଆର୍ ଇଆଡ଼୍ ସିଆଡ଼୍ ନିକେ ଯାହା ବି ଜାଣିଥିବା ରାସ୍ତା ଉପରେ ଯିବା ବାବୁରେ। ରାସ୍ତାରେ ଯିବା। ଟିକେ ବଡ଼ଟାକେ ଧର। ଏ ପିଲା, ଆଗୋ ସତ୍ୟ ଯୁଗେ ଦଣ୍ଡ ଥିଲା, କାଶୀ କ୍ଷେତ୍ରେ ମିଳିଲା। ହେ ତ୍ରେତୟା ଯୁଗରେ ଜାଣ ଗୋ ସରଯୁ କୂଳେ ଉତ୍ପନ୍ନ। ବାବୁରେ ଦ୍ୱାପରେ ବଦ୍ରିକାପୁର ଦଣ୍ଡ ହୋଇଲାଣି କର। ଆଚ୍ଛା। କଲି ଯୁଗେ ମର୍ତ୍ତ୍ୟପୁର ଜାତ କଲେ ଏ ଶଙ୍କର। ହେ ଦଣ୍ଡର ବିଧାନ ଗୋ, ଦଣ୍ଡର ବିଧାନ। ହେ ପାର୍ବତୀ ଆଗେ କହିଲେ ପଞ୍ଚାନନ ଗୋ, ଦଣ୍ଡର ବିଧାନ, ଦଣ୍ଡର ବିଧାନ। ଶିବ ଶଙ୍କର ହେ। ଏ ବାବୁରେ, ହେ କବି ହବି ନବମୁନି ବ୍ରହ୍ମା ପରିଚୟ ଜ୍ଞାନୀ, ହେ ପଣ୍ଡୁ ଯେ କପିଳ ସୁତ, ଏହି 12 ଜଣ ଠିକ। ହେ ବ୍ରହ୍ମା ଯେ ଧୋଇଲେ, ଦୁବ ହାଣ୍ଡିକୁ ଧୋଇଲେ, ହେ ନାରଦେ ଧୋଇଲେ ବୀଣା, ହେ ତହୁଁ ଲଗାଇଲେ ଝୁଣା, ହେ ସୁଲ ସାଙ୍ଗ କଲେ ରେ, ସୁଲ ସାଙ୍ଗ କଲେ। ସୁଲ ସାଙ୍ଗ କଲେ, ହେ ସୁଲ ସାଙ୍ଗ କଲେ। ହେ ପାର୍ବତୀ ଆଗରେ ପଞ୍ଚାନନ ବୋଲେ, ହୋ ସୁଲ ସାଙ୍ଗ କଲେ। ଶିବ ଶଙ୍କର ହେ। ହେ ତୁ ଅନନ୍ତରେ ଶୁଣ ସୁଜନରେ, ଆର୍ କହୁଅଛି ବୀଣାକାର ଯେମନ୍ତେ 13, ଭୁକ୍ତା ଜନ୍ମ ହେଲେ ଯେ ଶୁଣ ଏଥି ସମାଚାର। ଭଙ୍ଗି, ଋଷି ଯଜ୍ଞ ଭାଙ୍ଗି ଯେ ପାପ କଲେ ଅପରିମିତ। ଆଗୋ ତହିଁ ଏକ ଜଣ ଅତ୍ୟନ୍ତ ଖୁଲା, ଆଉ ଥିଲେ 13 ଜଣ ବ୍ରହ୍ମାଙ୍କ ଶାପରୁ, ବିନୁଆ ହୋଇଲେ ଯେ ଲକ୍ଷେ ସମ୍ବତ୍ସର ଦିନ। ହେ ଶିରେ କର ଯୋଡ଼ି ପାଦ ତଳେ ପଡ଼ି, ଶୁଣିମା ହେ ସ୍ୱାନ 13 ପୁତ୍ର ମୋର, ହେ ବିନୁଆ ହୋଇଲେ ହୋ ପାପରୁ କର କାରଣ। ହେ ଗଙ୍ଗାରେ ପଶିଣ ବାଲୁକା ଥାପିଣ, ହେ ତ ପାଦୁକା ପାଇବ କାମନା ଘରରୁ, ଦୁଇ ଜଣ ଯୁଗାଇ ମୋର ଜାମ୍ବ ଯାତ୍ରା କରୁଥିବ। ଆଗୋ ଉମାଙ୍କ ଆଗରେ ଶିବ ପୁରାଣରେ ଆରେ କହୁଛନ୍ତି ଷୋଳଧର, ଆହେ ସୂର୍ଯ୍ୟ ନର, ଦୋଷ ନ ଧରିବ ଯେ କହେ ଦଶରଥ ଛାର। ହେ ଜୟ ହର ଶମ୍ଭୁ କପିଳାସବାସୀ, ଆରେ ଗୌରୀ ଦେବୀଙ୍କର ବର ତୁମର ବାନା ଘେନି, ରାଜ୍ୟ ବୁଲି ଯିମୁ ହୋ କଲିଯୁଗ ଯାତ୍ରା ଠାର। ଆରେ ମୋର କିଛି ଦୋଷ ନାହିଁ ହେ ଠାକୁର, ଆରେ ତୁମ ବିନା ପରିଚାର ରାଜ୍ୟ ବୁଲି ଯିମୁ, ତୁମରି କୃପାରେ ହୋ ରହିଲୁ ଏହି ଗ୍ରାମର। ବାବୁରେ, ଏନ୍ତା ଯଦି ଡଣର ପାଏନ୍ ଡଣକେ ଧରବା ବେଲେ ତ ନି କେତେ ବେଲ ହେବା ଯେ। ହେଲେ ଗୁଟେ କଥା, ଆଜି ଗୁଟେ ପ୍ରଶ୍ନ ଦେଇକିରି ଯାଉଛେ। ହଁ। ହେଥିର୍ ଲାଗି ତ ମୁଇଁ ବି ଅଟକେଇ ଦଉଛେ। ତ ଯେତେବେଲେ ମହାଦେବ ବାବା ଝାମ୍ବ ଯାତ୍ରାକେ ଚୈତ୍ର ମାସରେ ଆସନ୍ ଆଜ୍ଞା ଭ୍ରମଣ କରବାର୍ ଲାଗି, 33 କୋଟି ଦେବାଦେବୀ ସବକେ ନେଇକିରି ଯାଏସନ୍। ହେଲେ ସେହି ସମୟରେ ସେ ମନ୍ଦିରକେ କିଏ ଜୁଗିକିରି ଥିସି, ତାର ନାଁଟା କାଏନା? ୟୁଟ୍ୟୁବ ଆଜ୍ଞା ମାନେ ଅଛନ୍, ଯଦି ବି କେନ୍ଠାନେ ଯଦି କିଏ କହେବା ସମାରୁ ଇଆଡ଼େ, ତ ସେହି ମନ୍ଦିରକେ ଜୁଗିକିରି କିଏ ଥିସି, ତାର ନାଁ କାଏନା? ହେ ଗୋ, କେନା? ବୋଲେ ଏଇଟା ଥିବା। ଏଇଟା ରହେଲା କେ? ରହେଲା। ତାହେଲେ ଗୁଟେ କଥା, ସମୟ ବିତି ଯାଉଛେ ଗୋ ବାବୁ। ହଁ। ହେଲେ ବାବୁ ନାମ କଣଟେ ଦେମା? ବାବୁର ନାଁ ପ୍ରଭାସ ଦେମା, ପ୍ରଭାସ। ନାଇଁ ନ, ନାଇଁ ନ, ନାଇଁ ନ। ନାଇଁ ନ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ହେ ଆରେ ଆମର କଲା କହ୍ନେଇ। ହେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଆରେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଶୁଇ ତ ପଲୁନ। ଆରେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଏ ବାଟ ଦେଖୁଥିଲି ମୁଇଁ ରେ, ହେ ମୋର କଲା କହ୍ନେଇ। ଏ ଆରେ ଆମର କଲା କହ୍ନେଇ। ଏ ଶୁଣ ଶୁଣ ଆଜ୍ଞା ମାନେ, ମନ ଦେଇ ଶୁଣ। ଏ ଆରେ ଆମର କଲା କହ୍ନେଇ। ଏ ଶିଶୁ ପୁତ୍ରଙ୍କର ଆଜ୍ଞା ନାମ ଯେ କରଣ। ଏ ଆରେ ଆମର କଲା କହ୍ନେଇ। ଏ ପ୍ରଭାସ ବୋଲି କରି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର କଲା କହ୍ନେଇ। ଏ ପ୍ରଭାସ ବୋଲି କରି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର କଲା କହ୍ନେଇ। ଏ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। ହେ ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। ହେ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର କଲା କହ୍ନେଇ। ହେ ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର କଲା କହ୍ନେଇ। ସାହା ହୋଇଥିବେ ଆଜ୍ଞା ସତ୍ୟନାରାୟଣ। ଆରେ ଆମର କଲା କହ୍ନେଇ। 120 ବରଷ ଆୟୁଷ ରହିବ। ଆରେ ଆମର କଲା କହ୍ନେଇ। ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। 22 ବରଷ ଆଜ୍ଞା ବାହା କରିଦେବ। ଆରେ ଆମର କଲା କହ୍ନେଇ। ବାହା ସମୟରେ ଆଜ୍ଞା ନିମନ୍ତ୍ରଣ ଦେବ। ଆରେ ଆମର କଲା କହ୍ନେଇ। ନିମନ୍ତ୍ରଣ। ଦେବ ଆଜ୍ଞା ଭୁଲି ଯେ ନ ଯିବ। ଆରେ ଆମର କଲା କହ୍ନେଇ। ବୀର ଦେବ ଆଜ୍ଞା ଭୁଲି ଯେ ନ ଯିବ। ଆରେ ଆମର କଲା କହ୍ନେଇ। ହାଟଣା ପାଟି କଟ କଟ କେତେ ହେଉଥିମୁ, ଫଟୋର ଫଟୋ ଆଜ୍ଞା ଦେଖୁଥିବ ମଟ ମଟ। ହେ ଥାଳିରେ ଦି ବୁନ୍ଦା ଘିଅ କେନ୍ଠାରେ ରହେଲ, ପ୍ରଭାସର ବାପା ଆଜ୍ଞା। ମୁଖ ଦର୍ଶନ ଦିଅ। ହେ ଥାଳିରେ ଦି ବୁନ୍ଦା ଘିଅ କେନ୍ଠାରେ ରହେଲ, ପ୍ରଭାସର ବାପା ଆଜ୍ଞା ହଜାରେ ପଠେଇ ଦିଅ। ଆର୍ ତୁଲିଆ ତଲର ବତା, ତୁଲିଆ ତଲେ କେନେ ରହିଛ ବେଲେ ଆଜ୍ଞା, ବାଜିବ ପାଟି ବସା। ହେ ତୁଲିଆ ତଲର ବତା, ତୁଲିଆ ତଲେ କେନେ ରହିଲ ବେଲେ ଆଜ୍ଞା, ବାଜିବା ପାଟି ବସା। ଆରେ କାଉ ବୋଲେ ରାମ ହରି କେତେ ନେଇ ଗଲେ, ହେ ଯୁଗୀ ଭିକାରୀ ଆମେ ପ୍ରଭୁଙ୍କର ସେବକାରୀ। ଆରେ କାଉ ବୋଲେ ରାମ ହରି କେତେ ନେଇ ଗଲେ, ହେ ଯୁଗୀ ଭିକାରୀ ଆମେ ପ୍ରଭୁଙ୍କର ସେବକାରୀ। ହେ ତୁମ ଠାନୁ ଆମେ ହେ ଦିନେ ତ ନେମୁ। ଆର୍ ତୁମ ଠାନୁ ଆମେ ଦିନେ ତ ନେମୁ। ହେ ତୁମ ଠାନୁ ଆମେ ଦିନେ ତ ନେମୁ। ହେ ତୁମ ଠାନୁ ଆମେ ଦିନେ ତ ନେମୁ। ଯୁଗ ଯୁଗ ଧରି ଗୁଣ ଗାଇମୁ। ଏ ଯୁଗ ଯୁଗ ଧରି ଗୁଣ ଗାଇମୁ। ଦେଇଥିଲେ ପାଇବୁନି ଲେ ଦାଇ। ଆର୍ ଦେଇଥିଲେ ପାଇବୁନି ଲେ ଦାଇ। ପଡ଼ିଆ ମାଟିରେ ଗୋଧ ନ ଚରଇ। ଆର୍ ପଡ଼ିଆ ମାଟିରେ ଗୋଧ ନ ଚରଇ। ହେ କାଉ ବୋଲେ ନରହରି କେତେ ନେଇ ଗଲେ, ହେ ଯୁଗୀ ଭିକାରୀ ଆମେ ବାବାଙ୍କର ସେବାକାରୀ। ରହ ତ, ଆର୍ ଗୁଟେ ବେଲ୍ଟଟା ଆଉଛନ୍ ଯେ ତୁମର ଦେଖୁଛ, ଜଲଦି ବିଦାୟ କରନ। ନାଇଁ, ନାଇଁ, ଠିଆ ହେଇଥିଲେ ନାଇଁ ହେବାରେ। ହେ ପଇସା ନାଇଁ ଦେଲେ ପ୍ରଭାସକେ ନେମୁ। ପଇସା ନାଇଁ ଦେଲେ ବାବୁକେ ନେମୁ। ହେ ପଇସା ନାଇଁ ଦେଲେ ପ୍ରଭାସକେ ନେମୁ। ଆରେ ପଇସା ନାଇଁ ଦେଲେ ବାବୁକେ ନେମୁ। ଡରୁଆ ପିଲା ଗୁଟେ ଶିଖେଇ ଦେମୁ। ଆ ଡରୁଆ ପିଲା ଗୁଟେ ଶିଖେଇ ଦେମୁ। ଡରୁଆ ପିଲା ଗୁଟେ ଶିଖେଇ ଦେମୁ। ଆ ଡରୁଆ ପିଲା ଗୁଟେ ଶିଖେଇ ଦେମୁ। ଢୁଲ ବାଜେ ରାଇ ଝାଇ ହଟି ରଟି କରି ମାଗୁଛନ୍ ବୋଲି ଆଜ୍ଞା ଦୁଃଖ ମନ ହେବ ନାଇଁ। 200 ଦଉଛନ୍, କେତେ ଲୋକ ଅଛନ୍? ନୁହେଁ ଯୋଗୀ ଆମେ, ନୁହେଁ ଭିକାରୀ, ନୁହେଁ ଯୋଗୀ ଆମେ, ନୁହେଁ ଭିକାରୀ। ଆରେ ନୁହେଁ ଯୋଗୀ ଆମେ, ନୁହେଁ ଭିକାରୀ। ଆର୍ ନୁହେଁ ଯୋଗୀ ଆମେ, ନୁହେଁ ଭିକାରୀ। ହଜାରେ ଦେବ ତ ଦୟା କରି। ଆର୍ ହଜାରେ ଦେବ ତ ଦୟା କରି। ହଜାରେ ତ ଦେବ ଦୟା କରି। ଆର୍ ହଜାରେ ତ ଦେବ ଦୟା କରି। ତମକେ ଦେବେ ପ୍ରଭୁ ସେ ନରହରି। ଆର୍ ତମକୁ ଦେବେ ପ୍ରଭୁ ସେ ନରହରି। ଟଙ୍କା 200 ଧରି ଆସିଛ ଭାଇ। ଆର୍ ଟଙ୍କା 200 ଧରି ଆସିଛ ଭାଇ। ଟଙ୍କା 200 ଧରି ଆସିଛ ଭାଇ। ଆର୍ ଟଙ୍କା 200 ଆମର୍ ମନକେ ନାଇଁ। 200 ଟଙ୍କା ଆମର୍ ମନକେ ନାଇଁ। ଆର୍ 200 ଟଙ୍କା ଆମର୍ ମନକେ ନାଇଁ। ଟଙ୍କା ହଜାରେ ତୁମେ ଦେବ ପଠାଇ। ଆର୍ ଟଙ୍କା ହଜାରେ ତୁମେ ଦେବ ଧରାଇ। ଟଙ୍କା ହଜାରେ ତୁମେ ଦେବ ପଠାଇ। ର। ବବା। ବବା, ତାଙ୍କର ବାପା ନିନ କେଁ? ବାପାଟା ପହେଲା ହଜାରେ ହେବା ଆଜ୍ଞା, ବବାଟା ପଛର କଥା। ବବା 500 ଦେଲେ। ଆସିଛ ବାବୁର ବବା। ଆସିଛ ବାବୁର ବବା। ତମ ଠାନୁ କିଏ 500ଟେ ନେବା ଯେ? ଯୁଗେ ଯୁଗେ କଥା ରହିଥିବା ବାବୁର ବାବା। ବାବୁର ବାବା, ବାବୁର ବାବା। ରହ ତ, ଇନ ଗୁଟେ କଥା ଅଛେ। କାଏଁ କଥା? ଯାହା ବିଲେ ହଉ, ତାଙ୍କର ମାମୁଁ ବିଲେ ଥିବେ ଯେ। ହଏ, ହଏ। ସବ୍ ପଲାଲେ ନା? ହଏ ଯେ, ତାଙ୍କର ବାପା ଆସଲେ କଣ ନେବେ ନା? ବାହାନର କଚାତି ଆସି ରେ ସତେ ତ, ଆରେ ବାହାନର କଚାତି ଆସି। ଆସିଥିବେ ଦେଖ ବାବୁ। ଆମେ ପଇସା ଦିଅ। ହେଟା କେନ୍ତା? ଆର କଥା। ଦେବି ବୋଲି ଆଶା କରିଛ। ବବା ଆସିକିରି 500 ଦେଲେ ହେଇଗଲା ବାପାରଟା। ବାପାର 200 ଏଟା। ଆରେ ବାହାନର କଚାତି ଆସି ରେ ଢୁଲିଆ ମୋର୍। ଆରେ ବାହାନର କଚାତି ଆସି। ହେ ନିଶ୍ଚୟ ଆସିଥିବେ ଗା ବାବୁର ମାଉସୀ। ହେ ନିଶ୍ଚୟ ଆସିଥିବେ ରେ ବାବୁର ମାଉସୀ। ହେ ଆମକୁ 500 ଦେବେ ହସି ହସି ଖଲ ଖଲ ବହୁଛେ ପାନି। ହେ ଆମକେ 500 ଦେବେ ହସି ହସି ଖଲ ଖଲ ବହୁଛେ ପାନି। ଜୟ। ରାଧାକୃଷ୍ଣ କି ଜୟ।